ଦର୍ଶକ ବନ୍ଧୁ ନମସ୍କାର, ଜୟ ଭୋଲେନାଥ। ତ ଭାଇ, ଆଜ୍ ନୂଆ କରି ଭିଡିଓ ଗୋଟେ ଷ୍ଟାର୍ଟ କରିଛୁଁ। ତ ଥମ୍ବନେଲ୍ ନେ ଜାନି ଯାଇଥିବ କେନ୍ ଟପିକ୍ ନେ ଆମେ ଭିଡିଓ ବନଉଛୁଁ। ତ ଭାଇ ଚାଲ, ଆଜ୍ ଆମର ଯେନ୍ ଡାଇରେକ୍ଟର ମାନେ ଅଛନ୍ ନିକେ, ସେମାନକେ ଟିକେ ବଚାମା। ଭାଇ ମାନେ, ଏନ୍ତି ଏନ୍ତି ଡାଇରେକ୍ଟର ମାନେ ଅଛନ୍ ଆମର ଯେନ୍ ଓଡ଼ିଶା ନେ ଆର୍ ଦୁନିଆ ନେ ଖୋଜଲେ ବି ନି ପାନ୍। କେଁ ଯେ କି ଫିଲ୍ମ ଟା ଭଲ୍ ଲାଗବା ନି ଲାଗବା, ସେଥିର୍ ଚର୍ଚ୍ଚା କେହି ନି କରନ୍, ହେଲେ ଫିଲ୍ମ ର ନାଁ କାଣା ଦେମୁ, ସେଥି ନେ ଚର୍ଚ୍ଚା କରୁଥିସନ୍। ତ ସେ ଫିଲ୍ମ ଷ୍ଟାର୍ଟ ନାଇଁ ହେବା ପୂର୍ବରୁ ଫିଲ୍ମ ପୁରା ଭାଇରାଲ ହେଇ ସାରିଥିସି ନା, କେଁ ଯେ କି ସେ ନାଁ ନେ। ତ ମୁଇଁ କେଁ ଯେ କହୁଛେଁ, ତ ଏବେ ଗୋଟେ ନୂଆ କରି ଫିଲ୍ମ ଗୋଟେ ଯେନ୍ ସବ୍ୟସାଚୀର ଆସୁଛେ, ଯେନ୍ଟା କି ରାଣ୍ଡି ପୁଅ ଅନନ୍ତା। ମୁଇଁ କେନ୍ ଜ୍ଞାନୀ ଏନ୍ତି ଭାବି ଚିନ୍ତି କରି ନାଁ ଗୋଟେ ଦେଲା, ତାକେ କୋଟି ନମସ୍କାର ରେ ଭାଇ। ଆର୍ ନାଁ ନାଇଁ ଥି ନା କେଁ? ନାଇଁ, ରାନୀ ପୁଅ ହେଇଥିତା, ନାଇଁ, ରଜାର ପୁଅ ବି ହେଇଥିତା, ନାଇଁ, ସେ ଚାକରାନୀର ପୁଅ ବି ହେଇଥିତା, ଚଲି ଯାଇଥିତା। ହେଲେ ରାଣ୍ଡି ପୁଅ ଅନନ୍ତା। ତ ଭାଇ, ସେ କଥା କେ ନେଇ କରି ବହୁତେ ଲୋକ୍ ବହୁତ କଣ୍ଟ୍ରୋଭର୍ସି ନେ ଆସି ସାରଲା ନାଇଁ ଫିଲ୍ମଟା। ବେଲେ ଫିଲ୍ମ ଷ୍ଟାର୍ଟ ନାଇଁ ହେବା ପୂର୍ବନୁ ଏନ୍ତି କଥା ବେଲେ ଶୁନବାକେ ମିଲୁଛେ। ଆଉ ତମେ ଭିଡିଓ ଦେଖିଛ କି ନାଇଁ କେନ୍ ଯେ, ବେଲେ ଯେନ୍ ଆମର ମନୋଜ ମିଶ୍ର କେ ଗୋଟେ ଡାଇରେକ୍ଟର କି ପ୍ରଡ୍ୟୁସର ଗୋଟେ କାଣା କହିଦେଇଛେ, ଆରେ ରାଣ୍ଡି ପୁଅ ବୋଲି। ତାର ବୁଆର ଦିନ କଥା କହିଛେ କେନ୍, ହେଁ? କିରା ଆପଣ ଏନା ଗଣସି ଦେଇଛେ, ଇ ମନ୍ କେ କେନ୍ତା କରି ବୋଲେ ବାଲ ରାଣ୍ଡି ପୁଅ ବୋଇଲେ ତୁଇ ମନ୍ କେ କିଛି ନି ଲାଗେ, କିଛି ଫିଲିଂ ନାଇଁ, କିଛି ନାଇଁ। ସେମାନେ ଯାହା କହିପାରନ୍, ଦି ଅଖରି କହି କରି ବି ବେଲେ ହସି ଦେଲେ ତାକର କାମ ଖତମ ବସ। ତମେ ଭାବିଛ ରାଣ୍ଡି ପୁଅ ବୋଇଲେ କେନ୍ଟା? ରାଣ୍ଡି ପୁଅ, ରାଣ୍ଡି ମାନେ ଯେନ୍ଟା କି ବେଶ୍ଵା କହେସୁଁ। ରାଣ୍ଡି ପୁଅ ବୋଇଲେ ଆମେ ବେଶ୍ଵା କହେସୁଁ। ତ ବେଶ୍ୱାର ପିଲା ଅନନ୍ତା ବେଲେ ବେଶ୍ଵା ୟୁଜ କରୁଛନ୍। ଆଉ ଗୋଟେ ଗୋଟେ କହୁଛନ୍ ଯେ ନାଇଁ, ଯେନ୍ ବିଧବା ହେଇଯାଏସି, ତାକେ ରାଣ୍ଡି କହେସନ୍, ତାକେ ରାଣୀ କହେସନ୍, ରାଣୀ। ଆମର୍ ବାଟେ ରାଣୀ କହେସନ୍। ରାଣୀ ଭାଇ ଖେଇ ବଲବେ, ହେଁ? ରାଣ୍ଡି ନି କହନ୍। ବେଲେ ତାର୍ ମିନିଂ ଟା ଅଲଗ ହେଇଗଲା ନା। ତମନ୍ କେ ଲାଜ୍ ଖଣ୍ଡେ ଲାଗ୍ସି କି ନି ବୋଲଛେଁ, ଏନ୍ତି ଏନ୍ତି ନାଁ ମାନେ ଭାବି କରିଦେସ ଯେ ତମକେ ଆର୍ ନାଁ ନାଇଁ ମିଲେ ନା କେଁ? ନାଁ ଯଦି ନାଇଁ ମିଲେ ବେଲେ ମୋରକେ ଟିକେ କଣ୍ଟାକ୍ଟ ଫଣ୍ଟାକ୍ଟ କରିଦେବ ଆରୁ କହେତ ଯେ ମୁଇଁ ତମକେ ନାଁ ନୁଇଁ ଟିକେ ଭଲସେ ତାର୍ ଆଗାଡ଼େ ଥମ୍ବନେଲ୍ ନେ କାଣା ନାଁ ଦେମୁ, ସେ କଥା ମୁଇଁ ଟିକେ କହେତି। ସରମ୍ ଟିକେ ତ ଲାଗତା, କେନ୍ ଯୁଗେ ଅଛ ରେ ହିନସ୍ତା ମାନେ, ତମକେ ସରମ୍ ଖଣ୍ଡେ ଲାଗ୍ସି କି ନି? ହେଁ? ତମକେ ନାଁ ଆର୍ ନାଇଁ ମିଲେ ନା? ତମେ ଦୁନିଆ କେ କାଁଟା ଶିଖଉଛ ବୋଲଛେଁ? ହେଁ? କାଲ୍ କେ ବେଶ୍ଵା ପୁଅ ବୋଲେ, ପର ଦିନ କେ ଆର୍ କାଁ କାଁଟା ନାଇଁ କହନା, ଇ ମନରେ ତ ବହୁତ ଗୁଡେ କଥା ଅଛି, ନାଇଁ କହେ, କହିଲେ ନି କେ ମୋର ହାତ ଖୁଜଉଛେ, ନାଇଲେ ଘିଚି ଘିଚି ଗାଲେ ଦିଛି। ଭାଇ, ଏନ୍ତି ଏନ୍ତି ଆମର୍ ଓଡ଼ିଶା ନେ ଯେନ୍ ନମୁନା ମାନେ ଅଛନ୍, ମା ରାଣ ପୁରା ଫୁଲ ବୋବାଲ କରି ଦଉଛନ୍। ଖାଲି ନାଁ ଲେଖି କରି ଭାଇରାଲ ହେବାର ଉପରେ। ନାଇଁ, କେନ୍ ପୂର୍ବେ କେନ୍ ସେ ଆମର୍ ଇତିହାସ ନେ ଲେଖା ହେଇଛେ ଯେ ରାଣ୍ଡି ପୁଅ ଅନନ୍ତା କି କାଁଟା ବଏଲା ଯେ ବୁଆ, ସେଟାକେ ଏବେ ଆନିଛି। କାଇଁ ଗଲା ସେ ସତ୍ୟ ଯୁଗ ଆର୍ କାଇଁ ଗଲା ସେ କଲି ଯୁଗ? ଆରେ ବାବୁ, ଲୋକ୍ କେ ଆଜକାଲି ଲୋକ୍ ଅଭଦ୍ର ହେଇ ସାରଲେ ନା, ସେମାନକେ ଭଦ୍ର ଜିନିଷ ଦେଖାବାର କଥା, ଯେନ୍ତା କି ଆଗକେ ଶିଖି ପାରବେ। ଆର୍ ତମେ ମାନେ ତ ଅଭଦ୍ର ଦୁନିଆ ହେଇ ସାରଲାନ ଯେ କାଣା ନୁଙ୍ଗଲା ହେଇକରି ନାଚିଦେବ, ହେଁ? ହଁ, ମୁଇଁ ମାନୁଛେଁ ଯେ ଆମେ ସବ୍ୟସାଚୀକେ ଭଲ୍ ପାଇସୁଁ, କି ସବ୍ୟସାଚୀକେ ଆମେ ପସନ୍ଦ କରସୁଁ। ତାହା ବୋଲିକରି ସେ ତାର୍ ଫିଲ୍ମର ନାଁ ହେଇଥିବା ରାଣ୍ଡି ପୁଅ ଅନନ୍ତା, ଯେନ୍ଟା କି ଷ୍ଟେଜ କେ ଗଲେ ରାଣ୍ଡି ପୁଅ ଅନନ୍ତା ପୁରା ଫୁଲ ବୋବାଲ। ଭଲ୍ ଲାଗୁଛେ ଇଟା? ନାଇଁ, ଭଲ୍ ଲାଗୁଥିବା, ଇଜତ ନେଲାଟା ମାନକେ ତ ହେନ୍ତି ଲାଗୁଥିବା ନା। ଆଉ ଯେନ୍ ସେ ପ୍ରଡ୍ୟୁସର କି କେନ୍ କହିଛେ ନି କାଁ, ମନୋଜ ମିଶ୍ର, ମୁଇଁ ମନୋଜ ମିଶ୍ର ସପୋର୍ଟ ନାଇଁ ହେବାର ହେଲା। ତ ନାଇଁ, ମନୋଜ ମିଶ୍ର ମକେ ଠେସି ଦେବା, ମାରି ଦେବା। ଆଉ ମନୋଜ ମିଶ୍ର ତ ଗୁଟେ ଭିଲିଆନ ରୋଲ ନେସି ଯେ ମକେ ବେଲେ ଭିଲିଆନ ଭଳିଆ ଠେସି ଆସୁଥିଲା ବୋଲଛେ। ନାଇଁ ହୁରବା କେଁ, ଗୁଟେ ଲୋକ୍ କେ ଯଦି ରାଣ୍ଡି ପୁଅ ବୋଲବା ଯେ, ତାକେ ଭଲ୍ ବୋଲବା, ତମେ ଭିଡିଓ ଯଦି ନାଇଁ ଦେଖବାର ବେଲେ ଆଗଲି ଦେଖବ। ଆର୍ ମନୋଜ ମିଶ୍ର ଠିକ୍ କରିଛେ କାଣା ଯେ ମୋର୍ ଷ୍ଟାଇଲ ତ କିରା ଆପଣ ଗଣସି ଦେଇଛେ। ତୋର୍ ମା ହେଇଥିବା ରାଣ୍ଡି। ତୋର୍ ମା ହେଇଥିବା ବେଶ୍ଵା। କଣ୍ଟ୍ରୋଲ। ହେଥିର୍ ଲାଗି ତୁଇ କହୁଛୁ, ହେଁ? କେନ୍ତା କରି ମନୋଜ ମିଶ୍ର ତୁମ ପରବା? ମୋର୍ ଷ୍ଟାଇଲ ତ କିରା ପଣେ ତକ ହେଲକ ବୁଷ୍ଟି କରିଦେଇଥିତି। ମନୋଜ ମିଶ୍ର ସପୋର୍ଟ ନାଇଁ କହେବା। ହେଲେ ଯେନ୍ କଥା ତୁଇ ମନୋଜ ମିଶ୍ର କେ କହିଛୁ, ସେ କଥା ଲାଗି ମୁଇଁ ତୋକେ କହୁଛେଁ। ରାଣ୍ଡି ପୁଅ ଅନନ୍ତା ବାହାରିଲା ଯେ ସବକେ ରାଣ୍ଡି ପୁଅ, ରାଣ୍ଡି ପୁଅ ବୋଲଥିବ ନା। ତମର ବାଟେ ଚଲୁଥିବା। ତମର ବାଟେ ତ କେଟାନୁ ସେ ମା କେ ନେଇକିନା ବି ଯାହା ବୋଇଲେ କି ବୁଆ କେ ନେଇକରି ଯାହା ବୋଇଲେ ତାଙ୍କୁ କିଛି ଫରକ ନାଇଁ ପଡ଼େ। କାଏଁ ଯେ କି ଖେଲ୍ ଲାଗିଛେ ଆରୁ। ଭାଇ, ଏନ୍ତି ଏନ୍ତି ଯେନ୍ ନାଁ ମାନେ ଦେସନ୍, ଫିଲ୍ମ ମାନେ ବନାସନ୍। ସତ୍ କହ ଭାଇ, ମୁଇଁ ଓଡ଼ିଶା ନେ ଥି କରି ନି କେଁ, ଯେବନୁ ମୁଇଁ ସାଉଥ ମୁଭି ଦେଖି ସାରଲି ନା ନି କେଁ, ଓଡ଼ିଆ ଫିଲ୍ମ ଆଉ ଇଚ୍ଛା ନି ଲାଗବାର୍। ତମେ ଯାହା ବେଲେ ବଲ ପଛେ, ଖରାପ ଭାବଲେ ଭାବ ପଛେ। କେଁ ଦେଖି, ଓଡ଼ିଆ ଫିଲ୍ମ ନି କେଁ, ଟିକେ ଚାଲିଥିବା ନି କେଁ, ଆଉ ମୁଇଁ ସେଥିର୍ ସବୁ ଅଲ୍ ଟୋଟାଲ ସେଥିର୍ ଷ୍ଟୋରି ଜାନି ଦେସି ସିନା। କେଁ ଦେଖି, ବେଲେ ଦେଖି ଦେଖି ବୋର୍ ହେଇଗଲି ନା କେଁ, ଷ୍ଟୋରି ସେ ଛୋଟ ବେଲୁନ ବଡ଼ ହେବା, ବଡ଼ ହେଇକରି ଲଭ୍ ହେବା, ଲଭ୍ ହେଲା ପରେ ନି କେଁ, ସେଥିନେ ତାର୍ ବୁଆ ଦୁଶମନ ଗୋଟେ ପଲେଇବା, କିବା ସେଥିନେ ଭିଲିଆନ ଗୋଟେ ପଶିଯିବା। ବେଲେ ନାଟ କଲା ଭଳିଆ ନା ହୋ, ନାଟ ନା ଯେନ୍ତି ରଜା ବାହାର ହବା, ତାପରେ ସେ ମନ୍ତ୍ରୀ ଖର୍ଣ୍ଣ କରିଦବା, ତାପରେ ତ ଷ୍ଟୋରି ଚାଲବା ଆରୁ ହେଟା ତ ଜାନଲା କଥା ନା କିନି। ହେଲେ ସାଉଥ ମୁଭି ନେ କାଣା ହେସି, ବେଲେ ଷ୍ଟାର୍ଟିଂ ନୁ ନାଇଁ ଦେଖାହନ୍, ସେମାନେ ଏଣ୍ଡିଂ ନୁ ଦେଖାବେ, ଲାଷ୍ଟ ନୁ ଖଣେକ ଦେଖାବେ, ଆର୍ ତାପରେ ଷ୍ଟାର୍ଟ ହେବା। ତ ସେନ୍ତି ମିକ୍ସ କରି କରି ଆଉ ସେନର୍ ଫାଇଟିଂ ନିକେ ଯେତେ ବି ଆମର ଯେତେ କଳାକାର ମାନେ ବି ଅଛନ୍ କି ଯେନ୍ ମାନେ ବି ହଉ, ତାକର ଫ୍ଲୋ କରି ଦେଖସନ୍, ହେଲେ ନାଇଁ ପାରନ୍। କେଁ ଯେ କି ଇ ଯେନ୍ ସାଉଥ ମୁଭି କେ ନାଇଁ ଟକର ଦେବା ଲାଗି ତ କେନି ଲୋକ ନାଇଁ। ତ ନିଜର ହିସାବେ ଇ ଯେନ୍ ଫିଲ୍ମ ମାନେ ବାହାର କରସନ୍, ଷ୍ଟୋରି କେ ନେଇକରି ବନାବାର କଥା ହେ। ଆଉ ଇମନକେ କପି କରବାଟା ଭଲ୍ ନାଇଁ ସେ। କେଁ ଯେ କି ତାକର ତରା ପଡ଼େ ତ ନାଇଁ ହିଅନ୍, ହେନ୍ତି ବି ଖାସ୍ ନାଇଁ ଲାଗେ। ତ ମୁଇଁ କହୁଛେଁ ଯେ କେଁ ଯେ ଲାଗି କି ଇ ମନର ଯେନ୍ ସୋଚ୍ ଅଛେ ନି କେଁ, ଇତିର୍ ଲାଗି। ଭାଇ, ଆଗ ପୂର୍ବର ଯେନ୍ ଫିଲ୍ମ ମାନେ ଥିଲା ଯେ ଆଗ ଦେଖି ଦେଖି କରି ନି କେଁ ଲୋକ୍ କିଛି କରି ଜାଣୁଥିଲେ, ଖାଲି ସେ ବ୍ଲାକ୍ ଆଣ୍ଡ ହ୍ୱାଇଟ୍ ଟିଭି ନେ ବି ଦେଖି କରି ଲୋକ୍ ଶ୍ରଦ୍ଧା ହଉଥିଲେ। ଆଜକାଲି ଯେନ୍ତି କଲେ ନା ଯେ, ଆରେ ଭାଇ, ଲୁଙ୍ଗି ଡାନ୍ସ ନଚାବେ, ସେ ହାଫ୍ ସ୍କର୍ଟ ପିନ୍ଧେବେ ଆର୍ ଶାଢ଼ୀ ପିନ୍ଧି କରି ନଚାହ। ଦରକାର ପଡ଼ଲେ ନି କେଁ ସେ ନିଶା ମହାରଣା କେ ଧରି ଆନବେ ଆରୁ ନଚାବେ। ବେଲେ ଜାନି ହେସି ନା, ବୁଝି ହଉଛେ ଯେ ତମର କଥା ମାନେ। ତ ଭାଇ, ତମର ଭାଇ ଯଦି ବହୁତ କିଛି କହି ଯାଇଛେ ତ ମାଫ କରବ। ଆଉ କେନ୍ ଜାଗା ମକେ ଯେନ୍ଟା ଖରାପ ଲାଗଲା ସେ କଥା କହୁଛେଁ। ଇ ଯେନ୍ ପ୍ରଡ୍ୟୁସର ମାନେ ଇ ଯେନ୍ ଫିଲ୍ମ ବନଉଛନ୍ ଠିକ୍ ହେ, ହେଲେ ଠିକ୍ ବାର୍ତ୍ତା ଦେବାର ଅଛେ, ଠିକ୍ କଥା ଶିଖାବାର ଅଛେ। ତେନେ ତ ଲୋକ୍ ଆଜକାଲି ଡିଜିଟାଲ ନେ ସବୁ ଲୋକ୍ ଜଏଣ୍ଟ ହେଇକିନା ଅଛନ୍। ଏନି ଟାଇମ୍ ଯେନ୍ ବି ଭିଡିଓ ନାଇଁ ଦେଖିଲେ ସେ ତାର୍ ଦିନ ନାଇଁ କଟବା, ମୋବାଇଲ ନାଇଁ ଧରଲେ ତାର୍ ଦିନ ନାଇଁ ଚଲବା। ତ ଏନ୍ତି ଏନ୍ତି ଜିନିଷ ମାନେ ଯଦି ଦେଖାବେ ବେଲେ ଆମର ଇଡ଼କିଟା ପିଲା ତ ଏ ରଣ୍ଡି ପୁଅ ବୋଲବା ନା ଡାଇରେକ୍ଟ। ସେ ଏବେ ଯଦି ଛୋଟ ଥିବା, ସେ ଯଦି ଏତ୍କି କଥା ଯଦି କହେବା ନା ବେଲେ, ଆଗକେ ତ ଦୁଇ ଅକରି ଲଗେଇ ଲଗେଇ କରି ଏକା କଥା ହେବେ, ଆକାର ମାତ୍ରା ଲଗେଇ ଲଗେଇ କରି, ବିନା ଆକାର ନେ ଆର୍ କେନ୍ କଥା ନାଇଁ ହୁଏ ନା। ତ ତମ ମନକେ ଇଟା ସୁନ୍ଦର ଲାଗବା, ହେଁ? ଆର୍ ଇ ଲାଜ ନେଲା ଇ ପ୍ରଡ୍ୟୁସର ମାନେ ଯେନ୍ ମାନେ ଅଛନ୍, ତମକେ ସରମ ଟିକେ ଲାଗତା, ଇ ଯେନ୍ ବେଲେ ନା ଯଦି ତମକେ ନାଇଁ ମିଲଲା ବୋଲୁଛ ବେଲେ, ହେଁ? ଆମେ ଓଡ଼ିଶା ନେ ଥି କରି, ଓଡ଼ିଶା ଭାଷା ସଂସ୍କୃତି କେ ସବୁ ବୁଝି କରି, ଇଜ୍ଜତ କେ ଢାବି କରି କିଛି କାମ କରବାର କଥା। ଇ ମାନେ ତ ଗୋଟେ ଗୋଟେ କହେବେ ଯେ ମୁଇଁ ଗୋଟେ ଲୋକ ଶୁନବାକେ ପେଇଛେଁ ନାଇଁ, ଯେତେବେଲେ ଆମର ବାହୁଡ଼ା ରଥ ଘିଚସୁଁ, ରଥ ଘିଚଲା ବେଲକେ ଆମର ସେ ବଡ଼ ଠାକୁର କେ ହୁରି ହୁରି କରି ଯାଏସୁଁ। ଭାଇ, ସେଟା ଗୋଟେ ଥିବା, ପ୍ରଥା ଥିବା ସେ ଟାଇମ୍ ନେ। ତାହା ବୋଲିକରି ଗାଁ ଯାକର ଲୋକ ବି ହୁରବ ନା, ଦେଶ ଯାକର ଲୋକ ହୁରବ ନା କେଁ? ହେଁ? ସରମ ଟିକେ ତ ଲାଗତା। ସବୁ ହେ ବାଲ ହେ। କଣ୍ଟ୍ରୋଲ। ଆରେ ମୋର୍ ଥୋଦନା ନେ ଆର୍ କାଁ କାଁ ଆଏସି। ହେ ମାନେ ସେ ଯେନ୍ ଚନ୍ଦା ମୁଣ୍ଡା, ନଣ୍ଡା ମୁଣ୍ଡା ମାନେ ଏମାନକେ ବାଲ ଫାଲ ନାଲା ଭୁରକୁଟି କଥା କହିଲେ ବି ଏମାନକେ ସରମ ନି ଲାଗେ। କେଁ ଯେ କି ଆମର୍ ବାଟେ ଯଦି କହିମୁ ନି କେଁ, ଆମକେ ସରମ ଲାଗ୍ସି ଭାଇ। ତ ଏନ୍ତି ଏନ୍ତି କଥା ଯଦି ଆସୁଛେ ସମାଜ କେ ବେଲେ ତମକେ କେନ୍ତା ଲାଗୁଛେ କମେଣ୍ଟ ମାଧ୍ୟମରେ ଜଣାବ। ଆଉ କେନ୍ତା ବେଲେ ସେ ଫିଲ୍ମ କେନ୍ତା ଲାଗବା ତ ମୁଇଁ ନାଇଁ ଦେଖବାର୍ ଟା, ହେଲେ ତାର୍ ନାଁ ମକେ ଭଲ୍ ନାଇଁ ଲାଗଲା। ମୋର୍ ଭାଇ ଥିଲା ଏତ୍କି ଏ। ତମେ କାଣା କହୁଛ ଯେ ମତାମତ ଜଣାବ। ତମକେ ଭଲ୍ ଲାଗଲା ବେଲେ ଲାଇକ୍ କରବ, ସବସ୍କ୍ରାଇବ କରବ, ସେୟାର କରବ, ଆଗକେ ଟିକେ ପହଞ୍ଚାବ ଆରୁ ତମର ଭାଇକେ ଏନ୍ତି ସପୋର୍ଟ କରିଥିବ। ଜୟ ଭୋଲେନାଥ, ଜୟ କଳାହାଣ୍ଡି। ତ ଚଲ ଭାଇ, ବାଏ।